ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଇଟା ଆମେ ରେଡ଼ି ହେଇଗଲୁନ ମୋର୍ ମା ଘରକେ ଯିବାର୍ ଲାଗି। ବହୁତ ଦିନ ହେଇଗଲାନ ମୁଇଁ ମୋର୍ ମା ଘରକେ ନାଇଁ ଯାଇଥାଇ, ମାନେ ଲାଷ୍ଟ ଯାଇଥିଲି ଦଶହରା ଟାଇମ୍ରେ। ତ ସେତ୍କି ଦିନୁ ଆଜି ଯାଉଛେଁ। ତ ଆମେ ସମସ୍ତେ ରେଡ଼ି ହେଇଗଲୁନ। ଚାଲୁନ୍, ସେନୁ କାଣା କାଣା ମଜା କର୍ମା, କାଣା କାଣା କର୍ମା, ଆପଣଙ୍କ ସାଙ୍ଗେ ସେୟାର କର୍ମି, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଆମର୍ ବୁଇ ବି ରେଡ଼ି ହେଇଗଲାନ, ଦେଖୁନ୍। ରେଡ଼ି? ଦେଖୁନ୍, ଆମର୍ ବୁଇ ବି ରେଡ଼ି ହେଇଗଲାନ, ଆମେ ସମସ୍ତେ ରେଡ଼ି ହେଇଗଲୁନ। ଆଉ ମୋର୍ ସ୍ୱାମୀ ଗାଡ଼ି ବାହାର କରୁଛନ୍, ଆମେ ଯିମୁ। ଆଉ ମୋର୍ ଶାଶ୍ ଆଉ ମୋର୍ ନନ୍ଦର୍ ପୁଅ, ସେ ଯାଇଛନ୍, ମୋର୍ ନନ୍ଦ ଘରକେ ଯାଇଛନ୍। ଆଉ ସେମାନେ ସେନୁ ରହେବେ ଆମର୍ ଆଇବାର୍ ତକ୍। ତ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ବାଏ କରିଦେ, ବାଏ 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 କରିଦେ ବେଟା, ବାଏ କରିଦେ ବାବୁ, ବାଏ। ତ ମୁଇଁ ରାତିରେ ବନେଇଥିଲି ଭେଜ୍ ମ୍ୟାଗି। ତ ମୁଇଁ ମୋର୍ ଲାଗି ରଖିଦେଇଥିଲି, ମୁଇଁ ଆଉ ନାଇଁ ଖାଇ, ମୁଇଁ ତ ରାତିରେ ଭାତ୍ ଖାଏସିଁ। ତ ରଖିଦେଇଥିଲି, ସକାଲକେ ଏଇଟା ଗରମ କରିକିରି ଆମେ ଦୁଇ ମା ଝି ଖାଉଛୁଁ। ଆଉ ବହୁତ ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ଲାଗଲା। ମୁଇଁ ସେଟା ଆପଣଙ୍କ ସାଙ୍ଗେ ମୋର୍ ବ୍ଲଗ୍ରେ ସେୟାର ବି କରିଛେଁ। ଯେନ୍ମାନେ ନାଇଁ ଦେଖି, ସେମାନେ ଯାଇକରି ଦେଖିପାରବେ କେନ୍ତା ପ୍ରୋସେସିଂରେ ବନେଇଥିଲି। ବହୁତ ସାରା ମାନେ ପରିବା ଦେଇକରି ମୁଇଁ ବନେଇଥିଲି ଆଉ ବହୁତ ବଢ଼ିଆ ଲାଗୁଥିଲା। ତ ଖାଇ ଖୁଆ ସାରିକରି ଆମେ ବାହାରି ଯିମୁ ମୋର୍ ମା ଘରକେ। ଆଉ ଦେଖୁନ୍ କାଣା କାଣା ଆଇଟମ୍ ବନେଇକି ରଖିଛେ ମୋର୍ ମା। ଇଆଡ଼େ ପୁରୀ ବି ଛନା ହେଇଛେ ଆଉ ଚନା ଆଲୁ ତରକାରୀ କରିଛେ। ଆଉ ଇଟା ଆମର୍ ବୁଇ ଖାଇବାର ଆରମ୍ଭ କଲାନ। ତାପରେ ମୁଇଁ ଖାଇମି, ବାବୁକେ ବି ଟିକେ ଖୁଏଇଦେଲି। ଯାହା ହେଲେ ବି ମା'ର୍ ହାତ ରନ୍ଧା ଅଲଗା ଲାଗ୍ସି। ନୁନ୍ ଖ ତୁନ୍ ଖ, ମା'ର୍ ହାତ ରନ୍ଧାଟା ଅଲଗା। ଆଉ ବହୁତ ବଢ଼ିଆ ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ବି କଲେ ଏନ୍ତା ନାଇଁ ଲାଗେ, କାଁ ଯେ କିଆନେ ସମସ୍ତଙ୍କର ହାତର୍ ତ ରନ୍ଧା ଅଲଗା ଲାଗ୍ସି ଏକା। ମୋର୍ ମା'ର୍ ହାତ ରନ୍ଧାଟା ମତେ ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆଉ ମୋର୍ ମା ଏଟା ସ୍ପେଶାଲି ଆମର୍ ଦୁଇ ମା ଝି ଲାଗି ବନେଇଥିଲା ଚିକେନ୍। ସ୍ପେଶାଲି ଆମର୍ ବୁଇ ବହୁତ ମଜା କରିଛେ। ଆଉଥରେ, ଆଉଥରେ। ବଚ୍ଚା ବଚ୍ଚା କେନ୍ତା କରୁଛନ୍? ଖାଇବାରେ ମୋର୍ ମା ବନେଇଥିଲା ଭାତ୍, ଚିକେନ୍, ପାତଲଘଣ୍ଟା ଖଟା, ଦାଏଲ୍, ପାମ୍ପଡ଼ ଆଉ ବାଇଗନ୍ ଛନା ହେଇଥିଲା, ଫୁଲକୋବି ଛନା ହେଇଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। Bye, take care.